ଆଜି ସନ୍ଧ୍ୟାରେ ଇଚ୍ଛା ହେଲା କିଛି ଗୁଟେ ଚଟପଟା ଖାଇବାର୍ ଲାଗି। ତ ଇଟା ଦେଖିକିରି ଆପଣମାନେ କହୁନ୍ ତ, ଇଟା କାଣା ହେଇଥିବା ଯେ? ଇଟା ହଉଛେ ଛତୁ ପତର୍ ପୁଡ଼ା। ତ ହ୍ୟାଲୋ ଏଭ୍ରିୱାନ୍, ମୁଇଁ ମାନସୀ, ମୋର୍ ଏମ୍ଏମ୍ସ କିଚେନ୍‌କେ ସମସ୍ତଙ୍କୁ ମୁଇଁ ସ୍ୱାଗତ କରୁଛେଁ। ଆଜି ମୁଇଁ ବନାବାର୍ ଲାଗି ଯାଉଛେଁ ଛତୁ ପତର୍ ପୁଡ଼ା। ଆପଣମାନେ ଭଲ୍ ଭାବେ ମୋର୍ ଇ ଭିଡ଼ିଓଟାକେ ଦେଖୁନ୍ ଆଉ ଥରେ ଇ ରେସିପିଟାକେ ନିଶ୍ଚୟ କରିକିରି ଟେଷ୍ଟ କରୁନ୍। କେନ୍ତା ଲାଗଲା ଯେ ମତେ କମେଣ୍ଟ କରିକିରି ଜଣାଉନ୍। ତାହେଲେ ଚାଲୁନ୍, ଆମେ ଆଉ ଡେରି ନାଇଁ କରିକିରି ଏବେ ଦେଖମା କେନ୍ତା କରି ମୁଇଁ ଛତୁ ପତର୍ ପୁଡ଼ାଟା ବନେଇଛେଁ। ଛତୁ ପତର୍ ପୁଡ଼ାର୍ ଲାଗି ମୁଇଁ ନେଇଛେଁ 200 ଗ୍ରାମର ଗୁଟେ ପ୍ୟାକେଟ୍ ଛତୁ। ପହେଲା ଗୁଟା ଛତୁକେ, ବଟନ୍ ଛତୁ ଇଟା ମୁଇଁ ଧୁଇ ଦେଇଛେଁ, ଆଉ ତାର୍ ସାଙ୍ଗେ ଦୁଇଟା ପିଆଜ୍, ଆଉ ଗୁଟେ ଏଇଟା ଛୋଟେ ସିମଲା ମିର୍ଚ, ଆର୍ ଗୁଟେ ମୁଡ଼ା ଲେସୁନ୍। ଇହାଦେକା ଇ ଛତୁକେ ଆମେ କାଟିଦେମା ପହେଲା କରି। ଦେଖୁନ୍, ଏଡ଼କି ଏଡ଼କି ସାଇଜ୍ କରି ଆମେ ସବୁ ଛତୁକେ କାଟି ନେମା। ତାରପରେ ଇହାଦେ ପିଆଜକେ କାଟିକିରି ଦେମା। ଦେଖୁନ୍, ଏବେ ସବୁ ଯାକ ଛତୁକେ କାଟିକିରି ମୁଇଁ ଗୁଟେ ବାଉଲରେ ନେଇଯାଇଛେଁ। ଇହାଦେ ପିଆଜକେ ଏନ୍ତା ଲମ୍ବା ଲମ୍ବା କରି କାଟି ଦେଇଛେଁ, ଆର୍ ସିମଲା ମିର୍ଚାକେ ବି ଏନ୍ତା ଲମ୍ବା ଲମ୍ବା କରି ଛତୁ ସାଇଜର କାଟି ନେଇଛେଁ। ଇ ସବୁକେ ଆମେ ଛତୁରେ ଇହାଦେ ମିଶେଇ ଦେମା। ପିଆଜ, କ୍ୟାପ୍ସିକମ୍ ସବୁ ଯାକ। ବହୁତ ହି କମ୍ ତେଲ ମସଲା ଥି ଏଟା ବହୁତ ଟେଷ୍ଟି ଆଇଟମଟେ ଏ। ଯେନ୍‌ମାନେ ବି ଦେଖୁଛନ୍ ମୋର୍ ଭିଡ଼ିଓକେ, ଥରେ ନିଶ୍ଚୟ ବନାବେ ଆଉ ଖାଇକିରି କହେବେ କେନ୍ତା ଲାଗଲା ଯେ। ଇହାଦକା ଦେଖୁନ୍, ଗୁଟେ ବଡ଼୍ ପାତଲଘଣ୍ଟାକେ ମୁଇଁ ଛୋଟ୍ ଛୋଟ୍ କରି କାଟିକିରି ନେଇଛେଁ, ଆଉ ତିନ୍ ଚାରିଟା କଞ୍ଚା ମିର୍ଚାକେ ଦୁଇ ଦୁଇ ଫାଲ୍ କରିଦେଇଛେଁ। ଇ ସବୁକେ ଗଲା ଆମେ ହେ ଛତୁରେ ପକେଇଦେମା। ଆର୍ ଗୁଟେ ମୁଖ୍ୟ ଜିନିଷ୍ ଏଥି ହେଲା ଗୁଟା ଲେସୁନ୍। ଦେଖୁନ୍, ଯେନ୍ ମୁଇଁ ଗୁଟେ ମୁଡ଼ା ଲେସୁନ୍ ନେଇଥିଲି, ଏନ୍ତା ଗୁଟା ଗୁଟା ଚୁପା ବି ନାଇଁ ଛଡ଼ାବେ। ଆର୍ ଇ ଲେସୁନ୍‌କେ ଖାଲି ଟିକେ ଟିକେ ଏନ୍ତା ଠେସି ଦେଇକିରି ଏଥିରେ ପକେଇଦେମା। ଇହାଦେ ଏଥିର୍ ଲାଗି ଗୁଟେ ବେସରଟେ ବାଟ୍‌ମା। ମୁଇଁ ଗ୍ରାଇଣ୍ଡରର ଜାର୍‌ରେ 2 ଚାମଚ ସୁରସୋ ନେଇଛେଁ। ଏଥିରେ ଇହାଦେକା 1 ଚାମଚ ଜିରା ପକାମା, ଆର୍ ଦୁଇ କୋଲ୍ ଲେସୁନ୍ ଦେମା। ଲେସୁନ୍ ଗୁଟାଟା ଦେଇଥିଲେ ବି ବେସର ଥି ଲେସୁନ୍ ଟିକେ ଦେଲେ ଭଲ୍ ବାସ୍ନା ହେସି। ସେଥିର୍ଲାଗି ଆମେ ଦୁଇ ତିନ୍ କୋଲ୍ ଲେସୁନ୍ ଗଲା ଦେମା, ଆର୍ ଦୁଇଟା ଶୁଖା ମିର୍ଚା ଦେମା। ଯଦି ବେଶୀ ରାଗ୍ ପସନ୍ଦ କରୁଥିବେ ବୋଇଲେ ଶୁଖା ମିର୍ଚାକେ ଅଧିକା ବି ଦେଇପାରବେ, କାଏଁ କି ଆମର୍ କାଟିକିରି କଞ୍ଚା ମିର୍ଚା ଦିଆ ହେଇଛେ, ସେଥିର୍ଲାଗି ଦୁଇଟା ଶୁଖା ମିର୍ଚା ମୁଇଁ ନେଇଛେଁ। ଇହାଦେ ଇଟାକେ ଚିକନ୍ କରି ବାଟିଦେମା। ଇଥିରେ ଆର୍ ଗୁଟେ ଟମାଟୋ ଗଲା ଆମେ ବାଟିଦେମା। ଗୁଟେ ଟମାଟୋକେ ତ ଆମର୍ ପାତଲଘଣ୍ଟା ଗୁଟେକେ କାଟିକି ନିଆ ହେଇଛେ, ଆର୍ ଗୁଟେକେ ବାଟିଦେମା ଇ ବେସର ସାଙ୍ଗେ। ଆଉ ଆମେ ପାଏନ୍ ନାଇଁ ଦଉଁ, ଏଟାକେ ପୁରା ଶୁଖା ଶୁଖା, ଯାହା ପାତଲଘଣ୍ଟା ଯାହା ଟିକେ ରସ୍ ବାହାରବା, ସେଥିରେ ଏକା ବାଟି ହେଇଯିବା। ଟିକେ ଟିକେ ଖଦଡ଼ ହେଲେ ବି ଚଲବା, ବେଶୀ ଚିକନ୍ ନାଇଁ ହେଲେ ବି, ବାକି ଆମେ ପାଏନ୍ ନାଇଁ ଦଉଁ, ଆଉ ତାକେ ବାଟିଦେମା ଶୁଖା କରି। ଦେଖୁନ୍, ବେସର ଆମର୍ ରେଡ଼ି ହେଇଯାଇଛେ। ଇହାଦେ ଇ ସବୁକେ ମିଶେଇଦେମା ଆମେ ଛତୁ ସାଙ୍ଗେ। ଦେଖୁନ୍, ଇହାଦେକା ମୁଇଁ ବେସରକେ ଇ ଛତୁଥି ନେଇଯାଇଛେଁ। ମୁଇଁ ସେ ଛୋଟ୍ ବାଉଲ୍ ଗୁଟେ ଯେନ୍ ନେଇଥିଲି, ସେଟା ଘାଣ୍ଟବାର୍ ଲାଗି ଅସୁବିଧା ହେବା ବୋଲିକିରି ବଡ଼୍ ତସଲା ଗୁଟେ ଥି ସବୁ ଯାକକେ ରୁକି ଦେଇଛେଁ। ଇହାଦେ ଏଥିରେ ଖଣ୍ଡେ ଛୋଟ୍ ଅଦାକେ ଠେସିକିରି ନେଇଯିମା। ବାଟବେ ନାଇଁ, ଏନ୍ତା କୁରକୁଟିକି ଠେସି ଦେବେ। ଠେସି ଦେଲେ ତାର୍ ଟେଷ୍ଟଟା ଟିକେ ଅଲଗା ଆଏସି। ଆର୍ ଏଥିରେ ଇହାଦେ ଆମେ ସ୍ୱାଦ ଅନୁସାରେ ନୁନ୍ ଦେମା। ନୁନ୍ ଟିକେ ଦେଖିକି ଦେବେ, କାଏଁ ହେଲେ କି ଛତୁରୁ ପାଏନ୍ ବାହାରିକି ଦବି ଯାଏସି ବେଲେ ନୁନିଆ ହେଇଯିବାର ଡର୍ ଥିସି। ହାଫ୍ ଚାମଚ ହଲ୍ଦି ଦେମା, ଟିକେ ଯାଏ ମିର୍ଚା ଗୁଣ୍ଡ ଦେମା, ଟିକେ କଲର୍ ଲାଗି, ନାଇଁ ଦେଲେ ବି ଚଲବା। ଯଦି ଛୁଆମାନେ ଘରେ ଥିବେ ବେଲେ ନାଇଁ ଦେବେ, ରାଗ୍ ଖାଇ ନାଇଁ ପାରନ୍। ଇ ସବୁକେ ଇହାଦେ ଭଲ୍ କରି ଆମେ ହାତେ ପୁରା ଚିଟକି ଚୁଟକା ଦେମା। ଚାମୁଚ୍ ଥି ନି ଗୁଲାବେ, ପୁରା ଯେନ୍ତା ସବୁ ଯାକର୍ ବେସର ପୁରା ଛତୁ। ଛତି ଭିତରକେ ପୁରା ଢୁକବାର୍ ବାଗିର୍ ଭଲ୍ କରି ଚିଟକି ଚୁଟକା କରି ପୁରା ଘାଣ୍ଟି ଘୁଣ୍ଟା ଦେମା। ଦେଖୁନ୍, ମୁଇଁ କେନ୍ତା ପୁରା ଭଲ୍ କରି ପୁରା ଗୁଲେଇ ଗୁଲା ନେଇଛେଁ ଯେ, ଇହାଦେ ଇଟାକେ 10 ମିନିଟ୍ ନ ଢାପିକିରି ରଖିଦେମା କି ମସଲା ଟିକେ ଛତି ଭିତରେ ଭେଦି ଯିବା ବୋଲିକିରି। ପତର୍ ପୁଡ଼ା ହେବା ଆର୍ ପତର୍ ଥି ଯଦି ନାଇଁ ପୁଡ଼ାମା ବଏଲେ ତ ପତର୍ ପୁଡ଼ା ବଲବାର୍ ଆର୍ ଲାଭ୍ କିଛି ନାଇଁ ଦିଏ। ଦେଖୁନ୍, ମୁଇଁ ପତର୍ ଏକା ଘିନି ଆନିଛେଁ, ଖଲି ନାଇଁ ପାଏଲି ଆଜି, ସେଥିର୍ ଲାଗି ପତର୍ ଗୁଟା ଦୁଇ ଆନିଛେଁ। ଇହାଦେ ଇଟାକେ ମୁଇଁ ବଡ଼୍ କରି ଖଲି ଗୁଟେ ସିଲାମି। କେଭେ ତ ନାଇଁ ସିଲେଇ, ଟିପି ନାଇଁ କେଭେ, ଜାନ୍ମି କି ନାଇଁ ଯେ ଦେଖୁଁ, ଚେଷ୍ଟା ତ କରୁଁ। ଯାହା ବି ହଉ, ଦେଖୁନ୍, ମୁଇଁ ଖଲିଟା ଟିପି ଜାନିଛେଁ, ବଢ଼ିଆ ସୁନ୍ଦର୍ ହେଇକିରି ଖଲି ଗୁଟେ ମୁଇଁ ବନେଇଛେଁ। ଇହାଦେ ଇଥିରେ ଆମେ ଛତୁ ପତର୍ ପୁଡ଼ା ବନାମା। ଇହାଦେ କା ଇଥିରେ 2 ଚାମଚ ବାଗିର୍ ସୁରଷୋ ତେଲ୍ ଦେମା, 2-3 ଚାମଚ ବାଗିର୍ କଞ୍ଚା ସୁରଷୋ ତେଲ୍। ଆର୍ ସବୁକେ ଫେର୍ ଘାଏ ଭଲ୍ କରି ଗୁଲେଇ ଗୁଲା ଦେମା। ଇହାଦେ ଇ ଖଲିଥି ସବୁଯାକ ଛତି ଗୁଲାଲାଟାକେ ଦେଇଦେମା। ଇଟାକେ ଇହାଦେ ଫୋଲ୍ଡ କରିଦେମା ଭଲ୍ କରି। ଦେଖୁନ୍, ଏନ୍ତା କରି ଇଟାକେ ପୁଡ଼ିଆ କରିନେମା। ଇହାଦେ ଏଥିରେ ସୁତଲି ନାହେଲେ ଟିକେ ମୁଟା ସୂତାକେ ଗୁଡ଼େଇ ଦେମା ଭଲ୍ କରି, ଯେନ୍ତା ନାଇଁ ଖୁଲବା ପୁଡ଼ିଆଟା। ଦେଖୁନ୍, ମୁଇଁ କେନ୍ତା ପୁଡ଼ିଆକେ ପୁରା ସୁତଲିଥି ବାନ୍ଧି ଦେଇଛେଁ ଯେ, ଇହାଦେ ଇଟାକେ ଆମେ ତାୱା ଉପରେ ବସେଇଦେମା। ଗ୍ୟାସ୍ ଥି ଗୁଟେ ତାୱା ବସେଇକିରି ତାୱାକେ ଗରମ କରିକି, ଦେଖୁନ୍, ମୁଇଁ ତାୱା ଗୁଟେ ବସେଇ ଦେଇଛେଁ। ଇହାଦେ ଇଟାକେ ପୁରା ଲୋ ଫ୍ଲେମ୍ରେ ଢାପିଦେମା ଆର୍ ବସେଇଦେମା, ଯେନ୍ତା ପୁରା ଛତିଟା ଭିତରୁ ସିଝିଯିବା। ଟିକେ ଢାପିଦେମା, 10 ମିନିଟ୍ ଯେ ଆମେ ଏନ୍ତା ଢାପିକିରି ଇଟାକେ ବସାମା। 10 ମିନିଟ୍ ହେଇଗଲାନ, ଘାଏ ଆମେ ଚେକ୍ କରିଦେମା ଆର୍ ଟିକେ ଉଲ୍ଟେଇ ଦେମା ଇଟାକେ। ମୋର୍ ସୁତଲିଟା ଟିକେ ପୁଡ଼ିଗଲା ଯେ ଛିଡ଼ିଗଲା ଯେ, କିଛି ଚିନ୍ତା ନାଇଁ, ଖୁଲିଗଲେ ଗଲା। ଆମର୍ ମୁଡ଼ି ହେଇଛେ ଭଲ୍ କରି ଖଲି ବୋଲେ ନାଇଁ ପଡ଼େ କିଛି ବାହାରକେ। ଯେନ୍ମାନେ ମୋର୍ ଭିଡ଼ିଓକେ ନୂଆ କରି ଦେଖୁଛନ୍, ଯଦି ୟୁଟ୍ୟୁବରେ ଦେଖୁଛନ୍ ବୋଲେ ସବସ୍କ୍ରାଇବ୍ ଟିକେ କରିଦେବେ, ଆର୍ ଯଦି ଫେସବୁକ୍ ପେଜ୍ରେ ଦେଖୁଥିବେ ବୋଲେ ଫଲୋ ଗୁଟେ କରିଦେବେ। ଆର୍ ଆଗରୁ ଯେନ୍ମାନେ ମୋର୍ ୟୁଟ୍ୟୁବକେ ସବସ୍କ୍ରାଇବ୍ କରିଛନ୍, ସେମାନେ ଲାଇକ୍ କମେଣ୍ଟ କରବାର୍ ଲାଗି ନାଇଁ ଭୁଲବେ। ଆଜିର୍ ରେସିପି କେନ୍ତା ଲାଗଲା ଆପଣମାନଙ୍କୁ, ଏନ୍ତା କରି ଥରେ ନିଶ୍ଚୟ ବନାବେ। ଦେଖୁନ୍, ଆମର୍ ଗୁଟେ ଆଡ଼ୁ ପତରଟା ତ ପୁରା ପୁଡ଼ିଗଲାନ, ଆର୍ ଗୁଟେ ଆଡ଼ୁ ଆମେ ଆର୍ 5-7 ମିନିଟ୍ ଏଟା ବସାମା। ଇହାଦେକା ଏଟାକେ ଫେର୍ ଥରେ ଉଲ୍ଟେଇ ନେମା। ମୁଇଁ ଏଟା ସୁତଲି ଗୁଟେ ଯେନ୍ ପୁଡ଼ି ଯାଇଥିଲା ପହେଲା ସୁତଲି ବାନ୍ଧଲାଟା, ମୁଇଁ ଆର୍ ଗୁଟେ ସୁତଲି ଫେର୍ ବାନ୍ଧିଦେଲି ତଲାଡୁ କରି। ଦେଖୁନ୍, ଇଆଡ଼ୁ ବି ଆମର୍ ପତର୍ ଟିକେ ଟିକେ ପୁଡ଼ିଗଲାନ। ଆର୍ ଏଟା 15 ମିନିଟ୍ ବାଗି ବସଲାନ ବେଲେ ଛତିଟା ତ ସିଝି ଯାଇଥିବାନ। ଇହାଦେ ଏଟାକେ ଆର୍ ଗୁଟେ କାମ୍ କର୍ମା, ଯେନ୍ଥିରେ କି ପୁରା ଆମର୍ ପୁଡ଼ା ବାସ୍ନା, ପୁରା ସ୍ମୋକି ଫ୍ଲେଭର୍ ପୁରା ଭରି ରହେବା। ଦେଖୁନ୍, କେନ୍ତା କର୍ମା ଯେ। ଦେଖୁନ୍, ରୁଟି ସେକା ଜାଲି ଥି ନିକେଁ ଇଟାକେ ପୁରା ପୁଡ଼େଇ ଦେମା। ଇଟା ପହେଲା କରି ସୁତଲି ପୁଡ଼ି ଯାଉଛେ, ନି ଡରବେ। ଏ ଦେଖୁନ୍, ଏକଦମ୍ ପୁରା ସବୁ ଆଡ଼ୁ ପୁରା କୁଚକୁଚା କରି ପୁଡ଼େଇ ଦେମା, ପତର୍ ଏକଦମ୍ ପୁଡ଼ିଯିବା। ଗୁଟେ ଆଡ଼ୁ ପୁରା ପୁଡ଼ିଗଲେ ଆମେ ଫେର୍ ଆର ଆଡ଼ୁ ଫେର୍ ଘାଏ ପୁଡ଼େଇ ଦେମା। ଦେଖୁନ୍, ଆର ସାଇଡ଼୍ରୁ ଗଲା, ମୁଇଁ କେନ୍ତା ପୁଡ଼େଇ ନଉଛେଁ ଯେ, ଆର୍ କେନ୍ତା ବଢ଼ିଆ ପୁଡ଼ୁଛେ ଇଟା ଯେ। ଦେଖୁନ୍, ନାଇଁ ଡରବେ, ଯେ ଭାଏଲ୍ ପୁଡ଼ି ପୁଡ଼ା ଯିବା କେଁ ଭିତରେ ଛତି ବୋଲିକିରି। ନାଇଁ ପୁଡ଼େ, ଖାଲି ପତରଟା ପୁଡୁଛେ ଉପରୁ ଇଟା। ଆର୍ ଆମେ ଆଜିକାଲି ଆର୍ ନିଆଁ କେନୁ ପାଏମା? କାଠ ଚୁଲି ନିଆଁ ଥି ପୁଡ଼ାଲେ ନହେଲେ ଯେନ୍ ଟେଷ୍ଟ। ଟିକେ ଚେଷ୍ଟା କର୍ମା ଗ୍ୟାସ୍ରେ ଏନ୍ତା କରି ପୁଡ଼େଇକିରି, ଇଟା ବି ଭଲ୍ ଲାଗ୍ସି। ଇଟା ପ୍ରାୟ ହେଇ ଆସ୍ଲାନ, ଆମର୍ ଇ ପତର୍ ପୁଡ଼ାଟା ରେଡ଼ି ହେଇ ଆସ୍ଲାନ। ସବୁଆଡ଼ୁ ଦେଖୁନ୍ ପତରଟା ପୁଡ଼ିଗଲାନ। ଆରୁ ଯେତ୍କି ଟାଇମ୍ ପୁଡ଼ଲାନ ଯେ ଛତିର୍ କାଏଁ ଯିବନେ, ଛତି ପୁରା ଭଲ୍ କରି ସିଝି ବି ଯାଇଥିବାନ। ଇହାଦେ ଇଟାକେ ଆମେ ଗୁଟେ ପ୍ଲେଟ୍ ନ କାଢ଼ି ନେମା। ଦେଖୁନ୍, ଆମର୍ ଛତୁ ପତର୍ ପୁଡ଼ା ଏକଦମ୍ ରେଡ଼ି ହେଇଯାଇଛେ। ଇହାଦେ ଇଟାକେ ଖୁଲିକିରି ଦେଖମା, ବାକି ହାତେ ନାଇଁ ଖୁଲବେ, ବହୁତ ଗରମ ଥିବା। ଚାମଚ ଗୁଟେ ଥି ଖୁଲବେ ପତରକେ। ଦେଖୁନ୍ କେନ୍ତା ଭିତରୁ ହାବା ବାହାରୁଛେ ଯେ। ଇହାଦେକା ପୁରା ରେଡ଼ି ହେଇଯାଇଛେ ଆମର୍ ଛତୁ ପତର୍ ପୁଡ଼ା। ଆପଣମାନେ ଯଦି ବନେଇକିରି ଏନ୍ତା କରି ନାଇଁ ଖାଇବେ ବେଲେ ତାର୍ ଟେଷ୍ଟଟା ନାଇଁ ଜାନିପାରନ୍। ହେଥିର୍ଲାଗି ନିହାତି ଭାବେ ଥରେ ଆପଣମାନଙ୍କୁ ଏନ୍ତା କରି ଛତୁ ପତର୍ ପୁଡ଼ା ଘରେ କରିକିରି ଖାଇବାକେ ପଡ଼ବା। ଆର୍ ନିଶ୍ଚୟ କରିକିରି ଖାଉନ୍ ଆର୍ କମେଣ୍ଟ କରିକିରି ମତେ ଜଣଉନ୍ ଯେ କେନ୍ତା ଲାଗଲା। ତ ଫେର୍ ଗୁଟେ ଆମେ ନୂଆ ରେସିପି ନେଇକି ଦେଖା ହେମା। ଆଜି ଲାଗି ଏତ୍କି ରହିଲି।